ବାବା, ତୁମର ଧାନ ଗଲା ହୋ। ଓ କରା ଇଏ। ଏ ଦେଖବୋ। ଏ ନା ବାହାରୁ, ଏ ନା ବାହାରୁ। ହଁ, ହଁ, ଦେଖିଦେ। ଏ ବାବା, ଏ ଦେଖ, ବରଫ, ଏ ବୁଆ। ଜୟ ମା ସମଲେଇ, ଜୁହାର। ମୁଇଁ ସ୍ୱାଗତ କରୁଛେଁ ଆପଣଙ୍କୁ ଆମର ଦାଦା ଭାଇ ଲାଇଫଷ୍ଟାଇଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ କାଲି ଯେନ୍ ହିସାବେ ବର୍ଷା ବହୁତଟେ ହେଲା, ପବନ ବି ବହୁତ ଜୋର ସାଙ୍ଗେ କରାପଥର ବି ବର୍ଷା ହେଲା। ତ ଭାଇ, ବହୁତ ଦୁଃଖର କଥା ଆମର ଚାଷୀ ଭାଇମାନଙ୍କର ଲାଗି, ଯେନ୍ ହିସାବେ ବର୍ଷା ହେଇଛେ, ଧାନ୍ ମାନେ ବହୁତ ନଷ୍ଟ ହେଇଛେ, ଆରୁ ପନିପରିବା ଚାଷ୍ ମାନେ ଯେନ୍ ମାନେ ବି କରିଥିଲେ, ସେ ଜିନିଷ୍ ବି ବହୁତ ଖରାପ ହେଇଛେ। ତ କାହାକେ ଦୋଷ୍ ଦେମା ରେ ଭାଇ? ଯେନ୍ ହିସାବେ ଏନ୍ତା ହେଇଛେ, ଏଟା ତ ଉପରବାଲା କରିଛେ, କାହାକେ ଦୋଷ୍ ବି ଦେଇ ନାଇଁ ହୁଏ। ତ ଆସୁନ୍ ଦେଖମା, ମିର୍ଚା ମାନେ ସବୁ ଜଡ଼ିକରି ତଲେ ପଡ଼ି ଯାଇଛେ। ଦେଖୁନ୍, ଗଛେ ପୁରା ଗଛେ ଲେଖା ମିର୍ଚା ଥିଲା, ଆରୁ ଯେନ୍ଟା କି ସବୁ ଝଡ଼ିକରି ତଲେ ପଡ଼ିଛେ। ବହୁତଟେ ଜିନିଷ୍ ନୁକସାନ୍ ହେଇଛେ। ଦେଖୁନ୍, ଇଟା ସବୁ ମିର୍ଚା ମାନେ ସବୁ ଝଡ଼ିକରି ତଲେ ପଡ଼ି ଯାଇଛେ। ତ ଆଗକେ ଆହୁରି ବି ଜିନିଷ୍ ଦେଖମା। ଦେଖୁନ୍, ଇଟା ସବୁ ଭେଣ୍ଡି ଗଛ୍ ମାନେ ଲାଗିଛେ, ଆରୁ ସବୁ ଭେଣ୍ଡି ଫୁଲ୍ ମାନେ ବି ଛିଡ଼ି ଛିଡ଼ି ପଡ଼ିଛେ ବହୁତଟେ। ତ ଇ କିସ୍ମେ ଯଦି ଆର୍ ଥରେ ଯଦି କରା ମାରିଦେଲା ବେଲେ ତ ଚାଷୀ ପୁରା ବୁଡ଼ି କରି ବରବାଦ୍ ହେଇଯିବା ହୋ, ଯେନ୍ କିସ୍ମର୍ ହେଇଛେ। ଆର୍ ପୁଟଲ୍ର କଥା ତ କାଣା କହେମି, ପୁଟଲ୍ ତ ସବୁ ପଡ଼ିକରି ଫାଟି ଫାଟି ଯାଇଛେ କରାର୍ ମାଡ଼େ, ଆରୁ ସବୁ ଝଡ଼ିକରି ତଲେ ପଡ଼ି ଯାଇଛେ। ତ ଦେଖମା ପୁଟଲ୍ର ଅବସ୍ଥା କେନ୍ତା ହେଇଛେ ଯେ। ହେତ୍କି ନୁକସାନ୍ ହେଲା ବଲବୁ କି? ପୁନେ ଚାଷୀ ହାତ ଦେଇଛେ ବଲବୁ ନେ। ତ ଦେଖୁନ୍ ଆଜ୍ଞା ମାନେ, ଇଟା ସବୁ ପୁଟଲ୍ କରାର୍ ମାଡ଼ରେ ଯେନ୍ଟା କି ତାର୍ ମାନେ ଛିଡ଼ି ଛିଡ଼ି କରି ଫାଟି ପଡ଼ିଛେ, ଆଗକେ ବି ବହୁତଟେ ପଡ଼ିଛେ। ତ ଦେଖୁନ୍ କେତେଟେ ତାର୍ ମାନେ ବରବାଦ୍ ହେଇଛେ ଯେ। ଧୁରିଆକେ ଦେଖା। ଆଗକେ ବି ଆହୁରି ତାର୍ ମାନେ ପଡ଼ତେଲ୍ ଯାଇଛେ। ତ ଭାଇ ଦେଖୁନ୍, ଆମର୍ ଚାଷୀ ଭାଇର୍ ଦୁଃଖ କାଣା କହେମା, କେଡ଼େ କଷ୍ଟେ ତାର୍ ମାନେ ଚାଷ୍ ହଉଛେ ଯେ। ତ ଆମର୍ ଭାଇକେ ପଚରାମା। ଯେନ୍ଟା ନୁକସାନ୍ ହେଇଛେ ଦେଖୁଛ, ଦେବୀ ଦୁର୍ଘଟଣା, ଚାଷୀ ଆର୍ କାଣା କରବା? ଧାନ୍ କେନ୍ତା ହେଇଛେ? ଧାନ୍ ବେଲେ ହେଇଛେ ରେ, ଦେଖ, ଗୁଟେ କରା ମାରନୁ ବୁନଲା ଟାକର ପଡ଼ିଛେ ସବୁ ଧାନ୍ ମାନେ। ତ ଦେଖୁଛନ୍ ଚାଷୀର୍ କେତେଟେ ଜିନିଷ୍ ବରବାଦ୍ ହେଇଛେ ଯେ। ତ ଭାଇ, ଚାଷ୍ଟା ବି ବହୁତ କଷ୍ଟେ ହଉଛେ, ତ ଚାଷୀକେ ସପୋର୍ଟ କରୁନ୍। ଆରୁ ଆମର୍ ଚାଷୀ ଭାଇମାନକର୍ ସୁବିଧା ଅସୁବିଧା ଟିକେ ବୁଝବାର୍ ଚେଷ୍ଟା କରୁନ୍। ତ ଯେନ୍ ହିସାବେ ଏନ୍ତା ନୁକସାନ୍ ହେଇଛେ ଯେ କାଁ କର୍ମା? ଦେଖୁନ୍, ଇ ସବୁ ଜହ୍ନି ଫୁଲ୍ ବର୍ଷାର୍ କରାରେ ସବୁ ତଲେ ଝଡ଼ି ପଡ଼ିଛେ। ଆର୍ ସବୁ ପୁଟଲ୍ ସବୁ ଦୁଦି ଫାଲ୍ ହେଇକରି ତଲେ ପଡ଼ିଛେ। ଦେଖି ପାରୁଥିବେ କେତେ ତାର୍ ମାନେ ବରବାଦ୍ ହେଇଛେ ଯେ। ତ ଆସୁନ୍ ଦେଖମା, ଯେନ୍ଟା ଧାନ୍ ମାନେ ପାଚି ବସିଥିଲା ନ, ଆରୁ 8 ଦିନ୍ ପରେ ବି ଧାନ୍ ଦୁଆ ଲାଗି ଯାଇଥିତା। ତ ଧାନ୍ ମାନେ କେନ୍ତା ହେଇଛେ ଦେଖୁନ୍, କରାର୍ ମାର୍ରେ। ତାର୍ ମାନେ ଦେଖୁନ୍ କେତେଟେ ଧାନ୍ ତାର୍ ମାନେ ଖରାପ୍ ହେଇଛେ ଯେ, ଧାନ୍ ମାନେ ସବୁ କରାର୍ ମାର୍ରେ ଛିଡ଼ି ଛିଡ଼ି କରି ତଲେ ସବୁ ପଡ଼ି ଯାଇଛେ। ତ ଯେନ୍ ହିସାବେ ଧାନ୍ ମାନେ ଖରାପ୍ ହେଇଛେ, ଚାଷୀ ଭାଇର୍ କାଣା ଉନ୍ନତି କରବା ହୋ? ବହୁତ ଦୁଃଖର କଥା ଏ। କାଁ କର୍ମା ଭାଇ, ଇଟା ତ ପ୍ରକୃତିର୍ କରାମତି ଏ, କାହାକେ ଦୋଷ ବି ଦେଇ ନା ପାରୁଁ। ତ ଭାଇ, ଯେନ୍ ହିସାବେ ଚାଷୀ ଉଷ ଦେଇଥିଲା, ଇଥର ଧାନ ବହୁତଟେ ବଢ଼ିଆ ହେଇଛେ ବୋଲି, କିନ୍ତୁ କାଁ କର୍ମା, ହଠାତ୍ ନୁ ଆସ୍ଲା, ଆର୍ ଯେନ୍ ହିସାବେ କରାପଥର ବର୍ଷା ହେଲା ଯେ ସବୁ ଧାନ ଖରାପ ହେଇଯାଇଛେ। ତ ଭାଇ, ଭିଡିଓକେ ବେଶୀ ଲମ୍ବା ନାଇଁ କରୁଁ, ବହୁତ ଦୁଃଖ ଲାଗୁଛେ ହୋ, କାଣା ସୁଟିଂ କର୍ମା, ଆମର୍ ନିଜର୍ ବି ଧାନ ବହୁତଟେ ଖରାପ ହେଇଛେ। ତ ଭାଇ, ଭିଡିଓ ଯଦି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍, ଆର୍ ଆମର୍ ଚ୍ୟାନେଲ୍କେ ଯେନ୍ ମାନେ ନୂଆ ଆସିଛନ୍, ସବସ୍କ୍ରାଇବ୍ କରୁନ୍। ଜୟ ମା ସମଲେଇ।